ଛାତି ତଲେ ଯଦି ଦୁଃଖ ରହିଥିସି, ସବୁ ସୁଖ୍ ବି ଲାଗ୍ସି ସିଠା। କହି ନାଇଁ ପାରେ, ସହି ନାଇଁ ପାରେ, ଖାଲି ମୁଡ୍ ହଉଥିସି ବଥା। କଲମ ଧରି ଲେଖି ନେସି ଦୁଇ ଗାର୍, ସବୁ ହଜି ଯାଏସି ମୁଡର୍ ଚିନ୍ତା। ମୁହେଁ ସିନା କହି ନାଇଁ ପାରେ ଦୁଃଖ, ହେଲେ କବୀର କଲମ କହେସି କଥା, କବୀର କଲମ କହେସି କଥା, କବୀର କଲମ କହେସି କଥା। ଜୁହାର, ମୁଇଁ ବିକାଶ ବାଗ, ମୋର୍ ଗାଁ ଘେଁସ, ଜିଲ୍ଲା ବରଗଡ଼। ଆଜିର୍ ଏକ୍ସ କ୍ଲବର ପହେଲା ଭିଡିଓକେ ଆପଣମାନକୁ ମୁଇଁ ସ୍ୱାଗତ ଜଣାଉଛେଁ। ଆଜି ମୁଇଁ ଆପଣକୁ ଛୋଟିଆ ଛୋଟିଆ କବିତା ଶୁନାମି। ତ ମୋର୍ ପହେଲା କବିତାର ନାଁ ହେଲା ମା। ଯାହାର୍ ନାଁ ଥୁଁ ଜନମ୍ ହେଇଛେ ଧରତୀ ପୁରଥିର୍ ଧାରା, ହଁ, ଯାହାର୍ ନାଁ ଥୁଁ ଜନମ୍ ହେଇଛେ ଧରତୀ ପୁରଥିର୍ ଧାରା, ଯାହାର୍ ପନ୍ତେ ଦେଖିଛେଁ ମୁଇଁ ସରଗ ଜନ୍ ଆର୍ ତରା, ଯାହାର୍ କୁଲେ ମୁଇଁ ଖେଲିଛେଁ ନାଇଁ ବାଜି କେଭେ ଖରା, ଯାହାର୍ ହାତ୍ ଧରି ଚାଲି ଶିଖିଛେଁ ଛୁଆ ବେଲେ ଗାଁ ପରା, ଯାହାର୍ ହାତୁ ମୁଇଁ ପହେଲା ଖାଇଛେଁ ମୋର୍ ଟୁଣେ ଅମୃତ ଭରା, ଯାହାର୍ ହାତୁ ମୁଇଁ ପହେଲା ଖାଇଛେଁ ମୋର୍ ଟୁଣେ ଅମୃତ ଭରା, ତାର୍ ନାଁ ମୁଇଁ ପହେଲା ଡାକିଛେଁ, ଡାକମି ଯୁଗ୍ ଯୁଗ୍ ସାରା, ମୁଇଁ ଡାକମି ଯୁଗ୍ ଯୁଗ୍ ସାରା, ମୁଇଁ ଡାକମି ଯୁଗ୍ ଯୁଗ୍ ସାରା। କବିତା ଭେଜାଲ। ମନୁଷ୍ ଜନମ୍ ହେଇକରି ବି ପଶୁ ଲେଖେଁ ବ୍ୟବହାର୍, ସତ୍‌କେ ଛାଡ଼ି ଅସତ୍ କହି କରସ କାଏଁ ଯେ କବାର୍? ଭାବ୍ ତ ଯଦି ପାପ୍ ପୁଇନ୍‌କେ ଲାଗତା ତମକେ ଡର୍, ସତ୍‌କେ ମାନି ଯେ ଚଲସି କହେସ ଜଲଦି ମର୍। ତମର୍ କବାର୍ ଅନ୍ଧାର୍ ରାତି ଦିନେ କାଏଁ ଯେ ଡରସ? ଭୁକେ ରହି କମାଲା ଲୋକର୍ ପେଟେ ଲାତ୍ ମାରସ। ନାଇଁନ ତମର୍ ନିଜର୍ ପର୍, ଟଙ୍କାଟା ତମର୍ ସବୁ। ତମକେ ଯେ ଭରସା କରସି କରିନେସନ କାବୁ। ସତ୍‌କେ ଭୁଲି ଅସତର୍ ବାଟେ ଆର୍ କେତେ ଦିନ୍ ଚାଲବ? ସମିଆ ଅଛେ ସୁଧରି ଯ ହୋ, ମନୁଷ୍ ପାଲଟି ଯିବ, ଭଲ୍ ମନୁଷ୍ ପାଲଟି ଯିବ, ଭଲ୍ ମନୁଷ୍ ପାଲଟି ଯିବ। କବିତା ହସି। ଦୁନିଆର୍ ଗୁଟେ ବଡ଼ଖା ସୁଖ୍, ଭୁଲେଇ ନେସି ମନର୍ ଦୁଃଖ୍, ତାର୍ ନାଁ ଆଏ ହସି। ଆଏଜ୍ ଦୁଃଖ୍ ହେଲେ କାଏଲ୍ ସୁଖ୍, ହସି ଜୁଗିଥିବା ମନର୍ ସୁଖ୍, ରଜା ଲେଖେ ଦେବା ବସି। ତାର୍‌ନୁ ନାଇଁନ କିହେ ବଡ଼୍, ହସିର୍ ପଛେ ସବେ ଲଟର୍ ପଟ୍, ଦୁନିଆକେ ରଖିଛେ ବାନ୍ଧି। ଯେତେ ଆସିଯାଉ ବିପଦ୍ ଦୁଃଖ୍, ଦମେ ଠିଆ ହେମା ଲେଖେ ଖୁଟ୍, ମୁହେଁ ରଖିଥିମା ହସି, ହଁ ଆମେ ମୁହେଁ ରଖିଥିମା ହସି, ଟିକେ ମୁହେଁ ରଖିଥିମା ହସି। କବିତା ସଂସାର ମାୟା। ଶୁନ୍ ରେ ପୁତା କହୁଛେଁ କଥା, ମନୁ ନାଇଁ କରବୁ ବାହାର୍। ଯୁଗୁଁ ଯୁଗୁଁ ଯାହା ଚଲି ଆସିଛେ, ଗୁଣ୍ ଗାଉଛେଁ ମୁଇଁ ତାହାର୍। ମୋର୍ ମୋର୍ ବୋଲି କେତେ କହୁଛୁ, ମୋର୍ ମୋର୍ ବୋଲି କେତେ କହୁଛୁ, ଇନ କିହେ ତ ନୁହେଁ ସେ କାହାର୍। ସଂସାରର୍ ଇଟା ଖେଲ୍ ଏ, ଜଞ୍ଜାଲୁ ନାଇଁ ମିଲେ ପାର୍। ନିଜର୍ ଜୀବନ ସବକୁଁ ଲୋଭ୍, ହଁ ଇନୁ ନିଜର୍ ଜୀବନ ସବକୁଁ ଲୋଭ୍, ଏଖେ ପଦେ ନ ଆଏ ସାର୍। ଯେନ୍ତା ଆସିଛୁ ଗା ହେନ୍ତା ଯିମା, ସଭେ ମଲା ବେଲେ ହେଇ ଖାର୍, ସଭେ ମଲା ବେଲେ ହେଇ ଖାର୍, ସଭେ ମଲା ବେଲେ ହେଇ ଖାର୍। ତ ଆପଣମାନକୁ ମୋର୍ କବିତା କେନ୍ତା ଲାଗଲା, ମତାମତ ଜନାବେ। ଆଉ ଏକ୍ସ କ୍ଲବ୍ ମାଧ୍ୟମରେ ଯେନ୍ ଆମର୍ କଳା ସଂସ୍କୃତି, ଆମର୍ ଅଞ୍ଚଳର ଟ୍ୟାଲେଣ୍ଟମାନକୁ ସାରା ଦୁନିଆରେ ଫੈଲାବାର୍ ଲାଗି ଚେଷ୍ଟା ଚଲେଇଛନ୍ ଆମର୍ ଭାଇମାନେ, ତ ସେଥିର୍ଲାଗି ମୁଇଁ ଏକ୍ସ କ୍ଲବ୍‌ର ଟିମ୍‌ର ସବୁ ମେମ୍ବରମାନକୁ ବହୁତ ବହୁତ ଧନ୍ୟବାଦ ଦେମି ଆଉ ଇ କାମ୍ ଲାଗି ଶୁଭେଚ୍ଛା ଦେମି। ତ ଆପଣମାନେ ଯଦି ଏନ୍ତା ସବୁ ଭିଡିଓମାନେ ଦେଖବାର୍ ଲାଗି ଚାହୁଁଛନ୍, କବିତା, କଥାନୀ ଆଉ ଆମର୍ ଅଞ୍ଚଳର କିଛି ନୂଆ ଟ୍ୟାଲେଣ୍ଟ, ତ ଜଲ୍ଦି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ବହୁତ ମାତ୍ରାରେ ସେୟାର କରୁନ୍। ଜୁହାର।